ଓମ୍ ଶାନ୍ତି। ଆପଣମାନଙ୍କୁ ଆଜ୍ ମକର ସଂକ୍ରାନ୍ତିର ଅଭିନନ୍ଦନ ଜଣେଇକରି ସାକାର ମୁରଲୀ ଶୁନମା। ଆଜ୍ 14/1/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍ ଯେ ମିଠା ଛୁଆମାନେ, ବାବା ତୁମକୁ ମାନଙ୍କୁ ଯାହା ପଢ଼ାସନ୍, ସେଟା ତୁମେ ବୁଦ୍ଧିଥି ରଖିକି ଫିର୍ ସବକେ ପଢ଼ାବ। ସବକେ ବାପର ଆର୍ ସୃଷ୍ଟି ଚକ୍ରର ପରିଚୟ ଦିଅ। ଆଜ୍ ବାବା ପର୍ସନ୍ଥି ପଚରଉଛନ୍ ଯେ ଆତ୍ମା ସତଯୁଗଥି ଭି ଆଏସି ଆର୍ କଲିଯୁଗଥି ଭି ପାର୍ଟ କରସି, ବାକି ଇ ଦୁହି ଭିତରେ କାଣା ଫରକ୍ ଅଛେ? ଉତ୍ତରଥି ବାବା କହୁଛନ୍ ଯେ ଆତ୍ମା ଯେତେବେଲେ ସତଯୁଗଥି ଯେନ୍ ନାଟକ କରସି, ସେଥିରେ କେନ୍ସି ଭି ପାପ୍ କରମ୍ ନି ହୁଏ। ସେନେ ଆମର୍ ସବୁ କରମ୍ ଅକରମ୍ ହେସି। କେଁଥି ଲାଗିର୍ କି ହେନେ ରାବଣ ନିନ। ଫେର୍ କଲିଯୁଗରେ ଯେତେବେଲେ କରମ୍ କରସି ତ ଇନେ ସବୁ କରମ୍ ବିକରମ୍ ବଏଲେ ପାପ୍ ହୋଇଯାଏସି। କେଁଥି ଲାଗିର୍ କି ଇନେ ବିକାର ଅଛି। ଏବେ ତୁମେମାନେ ସବୁ ସଙ୍ଗମ ଯୁଗେ ଅଛ, ତୁମକୁ ସବୁ ଜ୍ଞାନ ଜନା ଏ। ଓମ୍ ଶାନ୍ତି। ହଉ, ମିଠା ମିଠା ଛୁଆମାନକୁ ବାପ୍ ଆଉ ଦାଦାର ଜୁହାର। ଆର୍ ଆମର୍ 5000 ବର୍ଷଥୁ ହଜିକରି ମିଲିଥିବାର ଛୁଆମାନକର୍ ତରଫରୁ ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆଉ ଧନ୍ୟବାଦ। ଆଜ୍ ଧାରଣାଥି ବାବା କହୁଛନ୍ ଯେ 1 ନମ୍ବର ପଏଣ୍ଟ, ଆମେ ସଭେ ଆତ୍ମା ରୂପଥି ଭାଇ ଭାଇ ଆଉଁ। ଇଟାକେ ପୁରା ପକ୍କା କର ଆର୍ ସବକେ କରାଅ। ନିଜର୍ ପ୍ରକୃତିକେ ଯୋଗ କରିକି ପୁରା ପାବନ ବନେଇ ଦିଅ। 2 ନମ୍ବର ପଏଣ୍ଟରେ ବାବା କହୁଛନ୍ ଯେ ପୁରା 24 କ୍ୟାରେଟ୍ ସୁନା ହେବାର୍ ଲାଗିର୍ କରମ୍, ଅକରମ୍ ଆର୍ ବିକରମର ପୁରା ପୁରା ଇ କଥାକେ ଜାନିକରି ଆର୍ କେନ୍ସି ଭି ପାପ୍ କରମ୍ ନି କରବ। ଆଜ୍ ବାବା ବରଦାନ ଦଉଛନ୍ ଯେ ଠିକ୍ ସମୟାଥି ନିଜର୍ ସବୁ ଗୁଣ ଆର୍ ଶକ୍ତିକେ କାମରେ ଆନଲା ବାଲା ପୁରା ଅନୁଭବୀ ମୂର୍ତ୍ତି ଭବ। ବିସ୍ତାରଥି ବାବା କହୁଛନ୍ ଯେ ଇ ବାଭନ ଜୀବନର ସବୁଠାନୁ ବଡ଼ ଗୁଣ ହେଲା ଅନୁଭବ। ଯଧି ଗୁଟେ ଭି ଗୁଣ ଆର୍ ଶକ୍ତିର ଅନୁଭବ ନି ହେବାର୍ ବଏଲେ ତ କେବେ ନା କେବେ କିଛି ଭି ବାଧା ବିଘ୍ନରେ ଫସି ଯିମା। ଏବେ ସବୁ ଜିନିଷ୍ ମାନକର୍ ଅନୁଭବ ହେବାର୍ ପାଠ ପଢ଼। ସବୁ ଗୁଣ ଆର୍ ସବୁ ଶକ୍ତିକେ କାମଥି ଲଗ। ଯେତେବେଲେ ଯେନ୍ ସମୟାଥି ଯେନ୍ ଗୁଣମାନକର୍ ଦରକାର ଅଛେ, ସେ ଗୁଣମାନକୁ ଠିକ୍ ସେ କାମରେ ଆନବାର୍ ଅଭ୍ୟାସ କର। ସବୁ ଜାନିକରି ନି ଜାନଲା ମେତା ନି ହୁଅ। ଜ୍ଞାନ ଧନକେ କାମଥି ଲଗ। ତେବେ ଯାଇକରି ପୁରା ସବୁ କାମଥି ବିଜୟୀ ବନବ ଆର୍ ସବୁବେଲେ ୱାରେ ମୁଇଁର ଗୀତ୍ ଗାଉଥିବ। ଏଚ୍ ବାବା ସ୍ଲୋଗନ୍‌ଥି କହୁଛନ୍ ଯେ ଦୁର୍ବଲିଆ ସଂକଳ୍ପକେ ସମାପ୍ତ କରି ଭଲ୍ ମଜବୁତ୍ ସଂକଳ୍ପ କଲାବାଲା ମାନେ ହିଁ ପୁରା ପବିତ୍ର ଆର୍ ହାଲକା ରହେସନ୍ ବଏଲେ ଡବଲ ଲାଇଟ୍ ରହେସନ୍। ଓମ୍ ଶାନ୍ତି। ବ୍ରହ୍ମା ବାବାର 18 କଦମରୁ ଆଜି ହଉଛେ 14 ନମ୍ବର କଦମ। ହେଡିଂ ହଉଛେ ପରଉପକାରୀ ସାଙ୍ଗେ ସାଙ୍ଗେ ବାଲ ବ୍ରହ୍ମଚାରୀ। ବ୍ରହ୍ମା ବାବା ସବୁବେଲେ ପରଉପକାରୀ ଥିଲେ, ତା ସାଙ୍ଗେ ଇ ମର୍ଯିବା ଜୀବନଥି ସବୁବେଲେ ପହେଲାନୁ ଶେଷ ତକ୍ ବାଲ ବ୍ରହ୍ମଚାରୀ ହୋଇକରି ରହିଥିଲେ। ବ୍ରହ୍ମଚାରୀ ଜୀବନ ମାନେ ବ୍ରହ୍ମା ସମାନ ପବିତର ଜୀବନ, ଯେନ୍ଟାକେ ବ୍ରହ୍ମଚାରୀ କହ କି ବ୍ରହ୍ମଚାରୀ କହ। ଇଥିରେ ପହେଲାନୁ ଶେଷ ତକ୍ ଅଖଣ୍ଡ ବନ। କେନ୍ସି ପ୍ରକାରର ପବିତ୍ରତା ମାନେ ସ୍ୱଚ୍ଛତା ଖଣ୍ଡିତ ନି ହଉ, ତାହେଲେ ଯାଇକରି ପୂଜନୀୟ ବନବ। ଇଟାକେ ହି ବାପକେ ଅନୁକରଣ କରବାରଟା ବୋଲି କହେସନ୍। ଓମ୍ ଶାନ୍ତି।